ଆମେ ଏଇଟା ସୁନୀଲ ବଲବାଟା ଜାନିଥିବ, ସୁନୀଲ ବ୍ଲଗ୍ ଭିଡ଼ିଓ ବନାସ ଯେ, ସେମାନକେ ଏଇଟା ଭେଟି ଆସିଛୁ, ଏଇଟା ଆମେ ପ୍ରସେସନ୍ କରବା ଲାଗି। ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ଆମେ ଏଇଟା ସୁନୀଲ ବଲବାଟା ଜାନିଥିବ, ସୁନୀଲ ବ୍ଲଗ୍ ଭିଡ଼ିଓ ବନାସ ଯେ, ସେମାନକେ ଏଇଟା ଭେଟି ଆସିଛୁ, ଏଇଟା ଆମେ ପ୍ରସେସନ୍ କରବା ଲାଗି। ଏଇଟା କାଲି ମେଘ ବର୍ଷା ଦୁମୁଛେ, ସିନେ ଅଟକି ଯାଇସି। ଦେଖ ରେ, ବାଟେ ଯାଇ ଦେ। ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଲାଇକ୍ ବି କରବ, ଭଲ ଲାଗେ। ହାଏ, ତ ବର୍ଷା ଦୁମୁଛେ, ସେ ଦେଖୁଛ ଭାଇମାନେ, ଧୁମ୍ ବର୍ଷା ହେଇଯାଉଛି। ଏଇଟା ଆମର କାଲିମାଟ ସ୍କୁଲ ଲଗେ ଅଟକି ସେଟା। ବର୍ଷା ହଉଛି, କେଣା ଯିବ ବୋଇଲେ? କାଲିମାଟ ପାଖକେ। ବର୍ଷା ହଉଛି ରେ ବୁଆ। ଠିକ୍, ଆମେ ସୁନୀଲ ଦା ପାଖକେ ଗଲେ ଦେଖାମୁ ଆଉ କାଣା। ହଁ ଫ୍ରେଣ୍ଡସ୍, ଭୁଲ୍ ହେଇଗଲା କି ଆମେ ଯାଇ ନାଇଁ ପାରି, ଗନୁ, ଲେକିନ୍ ଆମେ ଭିଡ଼ିଓ ଟିକେ ବନେଇ ନାଇଁ ପାରି, କାଏଁ ବୋଇଲେ ବର୍ଷା ବହୁତ ହଉଥିଲା ଆଉ ତାକୁ ଘରେ ହେଲେ କେନ୍ତା ହେଲେ ଭିଡ଼ିଓ ବନାସ, ସେଥିଲାଗି ଆମେ ଟିକେ ଭିଡ଼ିଓ ବନେଇ ନାଇଁ ପାରି, ସରି, ଆମର ଭୁଲ୍ ହେଇଗଲା। ଆର୍ ଏନ୍ତା ତ ଯାଇଥିନୁ, ଲେକିନ୍ ଏତା ଦେଖିଥିବ, ଫଟୋ ମାନେ ଏତା ଦେଖିଥିବ ଆଗେ। ଆଉ କଥା କାଣା କି ଆମେ ବେଲେ ଭିଡ଼ିଓ ନି ବି ବନାବାର ଥିଲା, ଲେକିନ୍ ଆମର ତ ବ୍ଲଗ୍ ଚ୍ୟାନେଲ୍ ନି ସେଲେ, ସେଥିର୍ଲାଗି ଆମେ ବି ନି ବନାବା ବୋଲୁଥିନୁ। ଲେକିନ୍ ଏତ୍କି ଖୁସ୍, ଏତ୍କି ଖୁସ୍ ଲାଗୁଥିଲା ଯେ ମତେ ଭିଡ଼ିଓ ବନାବାର୍ ଲାଗି ବାଧ୍ୟ ଲାଗଲା। ଆଉ ଭିଡ଼ିଓ ବହୁତ ଭଲସେ ବନାମି ବୋଲିକରି ଭାବୁଥିନି, ଲେକିନ୍ ତାଙ୍କ ଘରେ ଟିକେ ବନେଇ ନାଇଁ ପାରିଲି, କାଏଁ ବୋଇଲେ ବର୍ଷା ବହୁତ ହଉଥିଲା ୟାର୍, ସେଥିର୍ଲାଗି। ସରି ୟାର୍, ମାଫ୍ କରବ, ଭିଡ଼ିଓ ତାକର୍ ବନେଇ ନାଇଁ ପାରନୁ, ସେଥିର୍ଲାଗି ଫଟୋ କେତେଟା କାଢ଼ି ଦେଇଥିନୁ, ସେଲଫି ମାନେ ନେଇଥିନୁ, ସେଥିର୍ଲାଗି ଟିକେ ଭିଡ଼ିଓ ବନେଇ ଦେସି ବୋଲିକରି ଭାବିନି ଆର୍ ବନେଇଦେନି। ସରି, ଧନ୍ୟବାଦ।